ଜାନିଛନ୍ ଆପଣ? କାଲି ଗାଁକେ ପୁଲିସ ଆସିଥିଲା, ପୁଲିସ। ଆଗରୁ କେବେ ଗାଁକେ ପୁଲିସ ଆସିଥିଲା? ଗାଁକେ ଯେତେବେଲେ ପୁଲିସ ପଶଲା ନ, ବେଲେ ଆମର ଗାଁର ଇଜ୍ଜତ କାଣା ରହିଗଲା? ଆର୍ ଇ ଜାତିଭେଦ, ଇ ସାମାଜିକ ବୈଷମ୍ୟତାକେ ଦୂର କରବାର୍ ଲାଗି ରାସ୍ତା କେନ୍ଟା? ନମସ୍କାର, ଆଜିର୍ ଭାବର୍ ଭେଟ୍ କାର୍ଯ୍ୟକ୍ରମକେ ସ୍ୱାଗତ କରୁଛେଁ ମୁଇଁ ଘଟେଶ୍ୱର। ଆଜି ଆମେ ପାଇଛୁଁ ବଲାଙ୍ଗୀରର ଦୁଇ ଜଣ ଜଣାଶୁଣା କଳାକାର ବିଜୟ ତ୍ରିପାଠୀ ଆଉ ହିମାଂଶୁ ଖମାରୀ। ଆଲବମ୍ନୁ ନେଇକିରି ଫିଲ୍ମ ତକ୍ ସବୁ ଜାଗାରେ ଅଭିନୟ କରିଛନ୍। ତାକର୍ ଚମତ୍କାର ଅଭିନୟକେ ସମସ୍ତେ ଜାଣିଛନ୍। ତାକର୍ ସାଙ୍ଗେ ଆଜି ଆଲୋଚନା କର୍ମା। ଆଜ୍ଞା, ଆପଣ ବହୁତଟେ ସିନେମାରେ ଅଭିନୟ କରିଛନ୍, ଆପଣଙ୍କର ସିନେମା ବହୁତଟେ ଆୱାର୍ଡ ମାନେ ବି ପାଇଛେ। ମୁଇଁ ପହଲା ଭୁକା ଫିଲ୍ମରେ ଅଭିନୟ କରୁଛେଁ, ନିର୍ଦ୍ଦେଶକ ସବ୍ୟସାଚୀ ମହାପାତ୍ର। ତାଙ୍କର ଅନେକ ଫିଲ୍ମରେ ମୁଇଁ ଅଭିନୟ କରିଛେଁ। ଶଲାବୁଢ଼ା, ଶଲାବୁଢ଼ାର ବଦଲା, ବୋଉ, ଜୟ ଜଗନ୍ନାଥ ଇତ୍ୟାଦି ଅନେକ ଫିଲ୍ମରେ ତାଙ୍କର ଅଭିନୟ କରିଛେଁ। ଆଜ୍ଞା, ଶୁନବାର୍ ଲାଗି ମିଲୁଛେ ଯେ ଆଗକେ ଆଉ ଗୁଟେ ବେନକରା ନାଁରେ ଗୁଟେ ଆମର୍ ଭାଷାରେ, ଆମର୍ ଅଞ୍ଚଳର କଳା ସଂସ୍କୃତିକେ ନେଇକିରି ଗୁଟେ ଫିଲ୍ମଟେ ଆଉଛେ। ସେ ଫିଲ୍ମ ବାବଦରେ ଟିକେ ଆମର୍ ଦର୍ଶକଙ୍କୁ ଜଣାବେ? ହଁ, ଆପଣ ଠିକ୍ କହିଲେ। ଇ ଭିତରେ 22 ନଭେମ୍ବରରୁ 29 ନଭେମ୍ବର ଭିତରେ ଆମର୍ ବେନକେରା ଫିଲ୍ମଟା ଆମ ସ୍ଥାନୀୟ ହରିଶଙ୍କର ଠାନେ ଇଟା ସୁଟିଂ ହେଇଛେ। ଆଉ ଆମର୍ ପଶ୍ଚିମ ଓଡ଼ିଶାର ବିଭିନ୍ନ କଳାକାରମାନଙ୍କୁ ନେଇକରି ଇ ବେନକେରା ଫିଲ୍ମଟା ତିଆରି ହେଇଛେ। ଏଥିରେ ଆମର୍ ବଲାଙ୍ଗୀରର ହିମାଂଶୁ ଭାଇ, ଆମର୍ ଆଉ ଜଣେ ଆର୍ଟ ଡାଇରେକ୍ଟର ଅଛନ୍, ଯିଏ କି ଗିରିଧାରୀ ପୋଡ଼, ଯିଏ କି ରାୟପୁରରେ ରହୁଛନ୍। ଏଥିର୍ ନିର୍ଦ୍ଦେଶକ ହଉଛନ୍ ଆମର୍ ବଲାଙ୍ଗୀରର ଲମ୍ବୋଦର ଟକରି। ଆଉ ଆର୍ ଅନେକ ଗୁଡ଼େ, ସୋନପୁରର ପ୍ରଦ୍ୟୁମ୍ନ ଭାଇ, ପ୍ରଦ୍ୟୁମ୍ନ ସାହୁ। କେତେ ଘଣ୍ଟାର ଫିଲ୍ମରେ ହେବା ଏଇଟା? ଏଟା ଘଣ୍ଟେ 20 ମିନିଟ୍, ଘଣ୍ଟେ 25 ମିନିଟ୍ ଖଣ୍ଡେ ହେବାର ସମ୍ଭାବନା ଅଛି। ଆଜ୍ଞା, ଏଇ ଫିଲ୍ମରେ ମେସେଜ କିଛି ଦିଆ ହେଉଛେ ସମାଜକେ? କେନ୍ ମେସେଜକେ ନେଇକିରି ଫିଲ୍ମଟା ତିଆରି ହେଇଛେ? ପ୍ରକୃତରେ ଇ ଯେନ୍ ଆମର୍ ସମାଜରେ ଯେନ୍ ଭେଦଭାବ ରହିଛେ, ଅସ୍ପୃଶ୍ୟତା ରହିଛେ, ସେତାର ଉପରେ ଇ କାହାଣୀଟା ହେଇଛେ। ଇଟା ତଥାକଥିତ ଫିଲ୍ମ ନାଇଁ ସେ, ଯେନ୍ତା କି ଆମର୍ ହିରୋ ହିରୋଇନଟେ ଥିବେ ଆଉ କିଛି ଏଣ୍ଟରଟେନମେଣ୍ଟ ଇ ହିସାବରେ ଥିବା। ଇଟା କଣ୍ଟେଣ୍ଟକେ, ସବଜେକ୍ଟ ମ୍ୟାଟରକେ ଏକା ନିଆଯାଇଛେ ଯେ ଆମର୍ ସମାଜରୁ କେନ୍ତା କରି ଭେଦଭାବ ଦୂର ହେବା, କେନ୍ତା କରି ଅସ୍ପୃଶ୍ୟତା ଦୂର ହେବା, ସାମାଜିକ ବୈଷମ୍ୟତା କେନ୍ତା କରି ଦୂର ହେବା, ଇଟାକେ ନେଇକରି ଇ ସବଜେକ୍ଟ ମ୍ୟାଟରଟା ଏବଂ ଇଟାକେ ନେଇକରି ଆଗକେ ଫିଲ୍ମଟା ଚାଲିଛେ। ଫିଲ୍ମର, ବେନକେରା ଫିଲ୍ମର କିଛିଟା ଗୁଟେ ଅଧେଟା ଛୋଟ ଡାୟଲଗଟେ ଗୁଟେ କହେମି। ବ୍ରାହ୍ମଣ ଠାରୁ ଆରମ୍ଭ କରି, କ୍ଷତ୍ରିୟ ଠାରୁ ଆରମ୍ଭ କରି ଯେତେ ଯେତେ ଜାତି ପ୍ରଥା ଆମର ଭିତରେ ଅଛେ, କେନ୍ କେନ୍ ଯୁଗରୁ ଚଲି ଆସିଛେ, କିନ୍ତୁ ଦିନଟେ ବଦଲିବା ଆଜ୍ଞା, ବଦଲିବା। ପରସ୍ପର ଭିତରେ ଆମର ମିତ୍ରଭାବ ସୃଷ୍ଟି ହେବା, ଏଟା ଆମର ବିଶ୍ୱାସ ଅଛେ। ଆର୍ ଇ ଜାତିଭେଦ, ଇ ସାମାଜିକ ବୈଷମ୍ୟତାକେ ଦୂର କରବାର୍ ଲାଗି ରାସ୍ତା କେନ୍ଟା? ଗୁଟେ ରାସ୍ତା ଅଛେ, ଗୁଟେ ରାସ୍ତା ଅଛେ, ସେ ରାସ୍ତାଟା ହେଲା ଶିକ୍ଷା। ଓଟିଭିର ଆଉ ଭାବର ଭେଟର ଦର୍ଶକମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଆଜ୍ଞା, ଆପଣ ଆଲବମ୍ ମାନଙ୍କୁ ବି ବହୁତ ଅଭିନୟ କରିଛନ୍, ଏନ୍ତା ବହୁତ ପୁରୁଣା ଆଲବମ୍ ମାନଙ୍କୁ ଅଭିନୟ କରିଛନ୍, ସିନେମା ମାନଙ୍କୁ ଅଭିନୟ କରିଛନ୍। ଇ ନୂଆ ସିନେମାରେ କାଣା ଅଭିନୟ ଆପଣଙ୍କର? ଆମର ଯେ ନୂଆ ଫିଲ୍ମଟା ଆସୁଛେ, ସମ୍ବଲପୁରୀ ଫିଚର ଫିଲ୍ମ ହେ, ତାର ନାଁ ହଉଛେ ବେନକେରା। ତ ବେନକେରା ନାଁଟା ଯେତେବେଳେ ଆମେ ଶୁଣୁଛୁ, ଆମର ମନରେ ଗୁଟେ ବହୁତ ପ୍ରକାର ପ୍ରଶ୍ନ ବି ଆସୁଛେ। ତ ସେ ରହସ୍ୟଟା ରହସ୍ୟ ହେଇକିରି ରହୁ। ସେ ଭିତରେ ବହୁତ କିଛି ଲେୟାର ଲେୟାର ହେଇକିରି ସମାଜର ବୈଷମ୍ୟତାକେ ଦୂର କରବାର୍ ଲାଗି ବଢ଼ିଆ ବଢ଼ିଆ ମେସେଜ ସବୁ ଅଛେ। ମଣିଷ ଯେତେବେଳକେ ବିଭିନ୍ନ ଜାତିରେ ବି ଜନ୍ମ ହଉଛେ, ତାର ଯେନ୍ ସାମାଜିକ ସ୍ଥିତି, ସାମାଜିକ ଯେନ୍ ସେ ଯେନ୍ ବୈଷମ୍ୟର ଶିକାର ହଉଛେ, ଗୋଟେ ବ୍ରାହ୍ମଣ ବି ଶିକାର ହଉଛେ, ଗୋଟେ ନୀଚ ଜାତିର ଲୋକ ବି ଶିକାର ହଉଛେ। ସମସ୍ତେ ବିଭିନ୍ନ ପ୍ରକାର ପରିସ୍ଥିତିରେ ଥାଇକିରି ନିଜର ନିଜର ସ୍ଥିତିକେ ଜାହିର କରୁଛନ୍। ଆଉ ଶେଷରେ କାଣା ଘଟିଛେ, ସେ ଯେନ୍ ସନ୍ଦେଶଟା ଫିଲ୍ମରେ ଅଛେ, ସେଟା ହିଁ ଆମେ ମାନେ ଅପେକ୍ଷା କର୍ମା, ଯେନ୍ଟାକି ଗୋଟେ ବହୁତ ସୁନ୍ଦର ଗୋଟେ ମେସେଜଟେ ଦଉଛେ ସମାଜକେ। ଆଜ୍ଞା, ସେ ଫିଲ୍ମର କିଛି ଡାୟଲଗ ଶୁନେଇ ପାରବେ ଆମର ଦର୍ଶକମାନଙ୍କୁ? ପଣ୍ଡିତ ଆଜ୍ଞା, ଜୁହାର। ଆପଣ ତ ଭଗବାନ ଭଲିଆ ଲୋକ୍ ହେ। ହେଲେ ଇ ଗାଁରେ ଯେନ୍ ତଲିପଡ଼ାର ଲୋକମାନେ ଯାହା ଯାହା କରୁଛନ୍, ଆପଣ ସେ ବିଷୟରେ କିଛି ଖବର ରଖିଛନ୍? ଜାନିଛନ୍ ଆପଣ? କାଲି ଗାଁକେ ପୁଲିସ ଆସିଥିଲା, ପୁଲିସ। ଆଗରୁ କେବେ ଗାଁକେ ପୁଲିସ ଆସିଥିଲା? ଗାଁକେ ଯେତେବେଲେ ପୁଲିସ ପଶଲା ନ, ବେଲେ ଆମର ଗାଁର ଇଜ୍ଜତ କାଣା ରହିଗଲା? ଆମେ ମିଟିଂ ଡାକିଛୁଁ, ମିଟିଂକେ ଆପଣ ଆଇବେ। କିନ୍ତୁ ଗୁଟେ ଜିନିଷ ସୋର ରଖିବେ ଆଜ୍ଞା, ଗାଁ ମାର ନାଁଟା ତଲେ ନି ପଡ଼ବାର କଥା। ବେଲେ ଆଜି ଆମର ସାଙ୍ଗେ ଦୁଇ ଜଣ ଜଣାଶୁଣା କଳାକାର ଥିଲେ, ତାକର ଡାୟଲଗ ବି ଶୁନଲା, ଆଗକେ ତାକର ସିନେମା ବି ଆସୁଛେ, ସିନେମା ବି ଦେଖମା। ତ ଆଜିର ଭାବର ଭେଟରେ ଇ ଦୁଇ କଳାକାରକେ ପାଇକରି ଆମକୁ ବି ଖୁସି ଲାଗଲା, ଆପଣମାନଙ୍କୁ ବି ଭଲ୍ ଲାଗିଥିବା। କେନ୍ତା ଲାଗଲା ଆପଣ କମେଣ୍ଟରେ ଜଣାବେ। ଆଗକେ ଆର୍ ଗୁଟେ ଏପିସୋଡରେ ଆଉ ଜଣେ କଳାକାର, କବି, ସଙ୍ଗୀତକାରକେ ଭେଟମା ଭାବର ଭେଟରେ, ତାକର ବିଷୟ ଅଧିକା ଜାନମା। ବଲାଙ୍ଗୀରନୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫି ଦିନ।